ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର, ଜୁହାର, ଜୟ ମା ସମଲେଇ, ଜୟ ଶ୍ରୀରାମ, ଜୟ ଜଗନ୍ନାଥ। ଆପଣ ସମସ୍ତଙ୍କୁ ବହୁତ ବହୁତ ସ୍ୱାଗତ ଜଣାଉଛେଁ। ମୁଇଁ ଯୁଧିଷ୍ଠିର କିଷାନ। ଭିଡ଼ିଓକେ ଆରମ୍ଭ କରବାର ଆଗରୁ ଆପଣ ସମସ୍ତଙ୍କର ମଙ୍ଗଳ କାମନା କରିବି। ଆପଣ ସବୁବେଳେ ନା ହସୁଥାନ୍, ଖୁସିରେ ଥାନ୍, ମସ୍ତି କରୁଥାନ୍, ଆମର ଭିଡ଼ିଓକେ ସବୁବେଳେ ଦେଖୁଥାନ୍। ଆଉ ଆଜ୍ ଆମେ ବାହାରିଛୁଁ ଘିଚାମୁରା, ଶ୍ରୀ ରାମ ମହାପ୍ରଭୁଙ୍କର ପ୍ରତିଷ୍ଠା ଉତ୍ସବ ହଉଛେ। ଆଉ ଚାଲୁନ୍ ଦେଖମା, ଇନେ ତାଙ୍କର ପୂଜା ବିଧି କେନ୍ତା କରୁଛନ୍, ଆଉ କେନ୍ତା ପାଳନ କରୁଛନ୍, କେନ୍ତା ଲୋକମାନେ ଉପଭୋଗ କରୁଛନ୍, ତାର କିଛି ଆମେ ଭିଡ଼ିଓ ଦେଖମା। ବର୍ତ୍ତମାନ ଆମର ଶ୍ରୀରାମଙ୍କର ମନ୍ଦିର ସାମ୍ନାନୁ ଅଛୁ। ଆଉ ଚାଲୁନ୍ ଭିତରକେ ଯିମା, ଦେଖମା କେନ୍ତା ସେନେ ସାଜସଜା କରୁଛନ୍, ତାର କିଛି ଭିଡ଼ିଓ ଦେଖମା। ଆଉ ଆମର ଭାଇମାନେ ଡେକୋରେସନରେ ଲାଗିଛନ୍, ସବୁ ଫୁଲ୍ ସଜଉଛନ୍। ଦେଖି ପାରୁଥିବେ କେତେ ଫୁଲ୍ ନେଇକିରି ଆସିଛନ୍। ଗୋଡ଼ ଟିକେ ଖସରେଇ ଦିଅ ଦାଦା, ଲିଚୁ ଲାଗି ଯାଇଛେ, ଲିଚୁ ଲାଇଟ୍ ଲାଗି ଯାଇଛେ। ଏ ଗୋଡ଼ ଟିକେ ଲଗେଇ ଦିଅ ତାର, ହଁ, ବେସ୍। ଆଉ ଆମର ଭାଇମାନେ ଲାଗି ପଡ଼ିଛନ୍ ସାଜସଜାରେ। ଆଉ କାଲ୍ ଆମର ଲାଗି ସମସ୍ତଙ୍କର ଲାଗି ଗୁଟେ ଖୁସିର ଦିନ ଆଏ ଯେ ମହାପ୍ରଭୁ ଆଜ୍ ଇଠାନେ ଆମର ମନ୍ଦିର ଭିତରେ ସ୍ଥାପନା ହେବେ ଆଉ ସମସ୍ତଙ୍କର ଲାଗି ସବୁଦିନ ଲାଗି ଖୁସି ବାଣ୍ଟବେ। ଦେଖି ଆମର ପୁରା ଫ୍ୟାମିଲି ଅଛନ୍। ଆମେ ସକାଲେ ଥରେ ଆସିଥିଲୁ ଆଉ ଫେର୍ ସନ୍ଧ୍ୟା ହେଲାନ ଆମେ ଆସିଛୁଁ। ଇନେ କିଛି ଆମେ ବୁଲାବୁଲି କର୍ମୁ, ମହାପ୍ରଭୁଙ୍କର ପୂଜା ଉତ୍ସବ ଦେଖମୁ, ତାର ସଙ୍ଗେ ସଙ୍ଗେ ଆମେ କିଛି ପ୍ରସାଦ ସେବନ କର୍ମୁ, କିଛି ନାମ ସଂକୀର୍ତ୍ତନ ଶୁଣମୁ, କିଛି ଉପଭୋଗ କର୍ମୁ, ଆହୁରି କିଛି ଅଧିକା। ତ ଚାଲୁନ୍, ତାଙ୍କର ପେଣ୍ଡାଲ ଆଡ଼କେ ଯିମା। ଆମର ସେ ଯାତ୍ରା ଠାନ୍କେ ଆସିଲେ କେନ୍ତା ଲାଗୁଛେ? ବହୁତ ଖୁସ୍ ଲାଗୁଛେ। ତୁମର ନାଁ ଟିକେ କହିଦେବ ଆମର ଦର୍ଶକମାନଙ୍କର ଲାଗି, ତୁମର ନାଁ ଟିକେ କହିଦେବ। ମୋର୍ ନାଁ ହଉଛେ ପିଙ୍କି ସ୍ମିତା କିଷାନ। ଆଉ ଗୌଡ଼ି ଘିଚାମୁରାର ଏ। ହଁ। ଆମର୍ ଗାଁନେ ମକର ଯାତ୍ରା ହଉଛେ, ଆଉ ତାର୍ ସାଙ୍ଗେ ରାମ ମନ୍ଦିର ପ୍ରତିଷ୍ଠା ହଉଛେ। ବହୁତ ଲୋକ୍ ଆସିଛନ୍, ବହୁତ ଭଲ୍ ବି ଲାଗୁଛେ, ଭିଡ଼ ହେଇଛନ୍, ସବୁ ମଜା ଲାଗୁଛେ। ପ୍ରୋଗ୍ରାମ ମାନେ ବି ସବୁଆଡ଼େ ଚାଲିଛେ, ସବୁ ଲୋକ୍ ମାନେ ତ ସବୁଆଡ଼େ ଅଛନ୍, ବହୁତ ଭଲ୍ ଲାଗୁଛେ ମତେ। ହଁ, ତୁମର ସାଙ୍ଗମାନେ ଲାଗି କାଣା କହେବାର୍ ଲାଗି ଚାହେଁବ? ସାଙ୍ଗମାନେ ବି ତ ବହୁତ ସଭେ ଏନ୍ଜୟ କରୁଛନ୍, ସବକେ ଭଲ୍ ଲାଗୁଛେ। ହଁ। ଆଉ ଯେନ୍ ସାଙ୍ଗମାନେ ନି ଆସିପାରି, ତାଙ୍କର୍ ଲାଗି କାଣା କହେବ? ଯେନ୍ମାନେ ନି ଆସି, ସେମାନେ ଆସନ୍ତା ବର୍ଷ ଆସବାର୍କେ ଚେଷ୍ଟା କରବେ, ଯେନ୍ତା କି ଏଛେନ୍ ଆମେ ଯେନ୍ତା ଏନ୍ଜୟ କରୁଛେ, ସେମାନେ ବି ହେନ୍ତା କରିପାରବେ। ଯାହା ହଉ, ଆମର ମାଉସୀ ବହୁତ ସୁନ୍ଦର ମତାମତ ଦେଲେ। ଆଉ ସବୁ ସାଙ୍ଗମାନଙ୍କୁ ଆମର ୟୁଟ୍ୟୁବ୍ ଚ୍ୟାନେଲ୍ ତରଫରୁ ବି ଆମେ ଅନୁରୋଧ କରମୁ, ସେମାନେ ଇ ବର୍ଷ ଆସିଥିଲେ ତ ବହୁତ ବଢ଼ିଆ ହେଇତା, କିନ୍ତୁ ଯଦି ବି ଆସି ନି ପାରେ, ଠିକ୍ କଥା, ଭିଡ଼ିଓ ମାଧ୍ୟମରେ ଦେଖବେ ଆଉ ଆସନ୍ତା ବର୍ଷ ଆସବେ। ଆଉ ସେ ଯାଉ, ଆମେ ଆଜ୍ ବହୁତ ଖୁସି ଅଛୁ କି ଆମର ମହାବୀର କ୍ଲବ୍ ବେଉରାରୁ ଆମର ଭାଇମାନେ ଆସିଛନ୍ ଆଉ ସମସ୍ତଙ୍କ ଲାଗି ଯାହା ହଉ ସେମାନେ ଚାର ବ୍ୟବସ୍ଥା କରିଛନ୍ ଆଉ କିଛି ସମସ୍ତଙ୍କୁ ଖୁସି କରୁଛନ୍। ଆଉ ସରି, ଆଜ୍ଞା କହୁଛନ୍ ମହାପ୍ରଭୁଙ୍କର ପ୍ରସାଦ। ବଢ଼ିଆ କଥାଟେ କହିଲେ ଆଜ୍ଞା। ଆଉ ଆମେ ଚାହେଁସୁଁ ସେ ଭାଇମାନେ ଏନ୍ତା ସବୁବେଳେ ଲୋକଙ୍କର ସେବାରେ ଲାଗିଥାନ୍ ଆଉ ଏନ୍ତା ସମସ୍ତଙ୍କୁ ଭଗବାନଙ୍କର ଆଶୀର୍ବାଦ ସେମାନେ ବାଣ୍ଟୁଥାନ୍। ଆଉ ଏଇଟା ତ ଆମେ ଜରୁର କହେମୁ କି ଯାହାର ଭାଗ୍ୟ ଥିସି ସେ ହିଁ ଲୋକଙ୍କର ସେବା କରିପାରସି। ଆଜ୍ଞା, ଚା ଭଲ୍ ଲାଗୁଛେ ତ? ଚା ଭଲ୍ ଲାଗୁଛେ? ହଁ, ହଁ। ଆପଣଙ୍କୁ ଦେଖି ଆସନ୍, କେନ୍ତା ଲାଗୁଛେ? ଭଲ୍ ଲାଗୁଛେ। ଆଉ ଏଇଟା ହଉଛେ ମହାପ୍ରଭୁଙ୍କର ପୂଜା ମଣ୍ଡପ। ଦେଖିପାରୁଥିବେ ସବୁ ଭକ୍ତମାନେ କେନ୍ତା ଆସିଛନ୍ ମହାପ୍ରଭୁଙ୍କର ଆଶୀର୍ବାଦ ଟିକେ ପାଇବାର୍ ଲାଗି। ସବୁ ମା ମାନେ ଆସିଛନ୍। ମା, କେନୁ ଆସିଛ? ଆମେ ଘିଚାମୁରା। ଘିଚାମୁରା ନା? ହଁ, ବଢ଼ିଆ କଥା। ଆଉ ତୁମର ନାଁ ଟିକେ କହ, ତୁମର ନାଁ? ମୋର୍ ନାଁ ପଦ୍ମା ରାଉତ। ହଁ। ଆମର୍ ଗାଁର୍ ନାଁ ଘିଚାମୁରା। ହଁ। ଆଉ ଯେନ୍ ଆସିଛ ତୁମେ, କେନ୍ତା ଲାଗୁଛେ ପୂଜା ଠାନ୍କେ? ପୂଜା ତ ବହୁତ ବଢ଼ିଆ ଲାଗୁଛେ। ହଁ। ମା, ତୁମର ନାଁ କାଣା? ମୋର୍ ନାଁ? ହଁ। ମୋର୍ ନାଁ ହଉଛେ ସୁମତି ଷଣ୍ଢ। ସୁମତି ଷଣ୍ଢ ନା? ଟିକେ ଇଆଡ଼େ ଆସ, ମହାପ୍ରଭୁଙ୍କର ଆଡ଼େ ଟିକେ ଦେଖମା। ହଁ, ଏଇଟା କେତେ ଦିନ ଧରିକିରି ପୂଜା ଚାଲୁଛେ? ଆଜକି 4 ଦିନ ହେଲା ନା? 28 ତାରିଖରୁ ମୂଲ ହେଲା ନା? 28 ତାରିଖନୁ ମୂଲ ହେଲା କଲଶ ଯାତ୍ରା। ହଁ। ତାପରେ ଚାଲିଛେ ପୂଜା। ହଁ। ଆଜକି 4 ଦିନ ହେଇଗଲା। ଆଉ କାଣା କଲଶ ଫଲଶ ବୋହିଥିଲ? ହଁ, ବୋହିଥିଲୁ। ବୋହିଥିଲ ନା? କେତେଟା କଲଶ ଆଦେ ନେଇକିରି ଆସିଥିଲେ? କେତେଟା କଲଶର ବ୍ୟବସ୍ଥା କରାହେଇଛେ? 231 ନା? ହଁ, ବହୁତ ବଢ଼ିଆ। ଆଉ ଆମେ ଆଶା କରମୁ କି କମିଟିର ମେମ୍ବର ଆଉ। ହେଁ? ଆମେ ଘିଚାମୁରା କମିଟିର ମେମ୍ବର ବି। ବହୁତ ବଢ଼ିଆ କଥା। ଆଉ କେନ୍ ଆପଣଙ୍କର ଶ୍ରୀରାମଙ୍କର ମାନେ ମନ୍ଦିର ହେଇଛେ, ଆଉ କାଲିଠୁ ମହାପ୍ରଭୁ ସେନକେ ଯିବେ। ସେନକେ ଯିବେ କାଲି। ହଁ, କେତେ ଖୁସି ଲାଗୁଛେ? ଯାତ୍ରା ବି ହେଲା ଆମର 30 ତାରିଖ କାଲି। ହଁ। ଆମର ଯାତ୍ରା ବି ହେଲା, ରଥ ଟଣା ହେଲା, ଯାତ୍ରା ବି ହେଲା। ହଁ। ଆଉ କାଲି ଫେର ମହାପ୍ରଭୁ ମନ୍ଦିରକେ ରାମାୟଣ ବି ଚାଲିଛେ। ରାମାୟଣ ବି ଚାଲିଛେ। ହଁ, ଠିକ୍ ଅଛେ, ଏନ୍ତା ଉପଭୋଗ କରୁଥାଉନ୍। ଆଉ ଆମେ ଚାହେଁସୁଁ। ବଢ଼ିଆ ଖୁସି ଲାଗୁଛେ। ହଁ, ଠିକ୍ ଅଛେ, ଆମେ ବି ଆମେ ଅନୁରାଗ ଚ୍ୟାନେଲ୍ ତରଫରୁ ଆମେ ବି କହେମୁ କି ମହାପ୍ରଭୁ ଆପଣଙ୍କୁ ସବୁବେଳେ ଏନ୍ତା ଆଶୀର୍ବାଦ କରୁନ୍, ଆପଣ ସପରିବାର ଏନ୍ତା ସବୁବେଳେ ଖୁସିରେ ରହୁନ୍। ଆମର ମନ୍ଦିରଟା ବି ବହୁତ ଭଲରେ ଚଲୁ। ହଁ ଆଜ୍ଞା। ଚାଲିଛେ ବି, ଆଗକେ ବି ଚାଲବା ବୋଲି ଆଶା ଅଛି। ହଁ, ମହାପ୍ରଭୁ ତ ଯେନ୍ତା ହେଲେ ଚଲବା, ଦୟା ସିଓର ହେବା। ଆଉ ତ ମହାପ୍ରଭୁଙ୍କ ଦୟା ବୋଲିକିରି ଇ ଜାଗାନେ ଏତେ ସୁନ୍ଦର ମନ୍ଦିର ହେଇକିରି ଏତେ ପୂଜା ଉତ୍ସବ, ଏତେ ଲୋକ୍ ବାକ୍‌ର ଆଜ୍ ସମାରୋହ ହେଇଛେ। ହଉ ଠିକ୍, ବହୁତ ବହୁତ ଧନ୍ୟବାଦ, ସୁନ୍ଦର ମତାମତ ଦେଲେ। ହଁ, ଟିକେ ହେଲେ ହେଇଗଲା। ଡାଉନ୍ କରିଦେ, ବାସ୍ ହେଇଗଲା। ଭିଡ଼ିଓ ବନେଇଦେବା। ଆଉ ଆମର୍ ମନ୍ଦିର ବହୁତ ସୁନ୍ଦର ହେଇଛେ। ଆଉ ବୋଧେ ଇ ପାଖେ ଏନ୍ତା ସୁନ୍ଦର ମନ୍ଦିର ନାଇନ। ଆଉ ଇଟା ଗୁଟେ ଇ ଅଞ୍ଚଳ ଲାଗି ଗୁଟେ ଗର୍ବର କଥା ଯେ ଇଠାନେ ଗୁଟେ ଏତେ ସୁନ୍ଦର ମନ୍ଦିର, ଏତେ କଷ୍ଟଲି ମନ୍ଦିରଟେ ହେଇପାରିଛେ। ଏଇଟା ହଉଛେ ଅଯୋଧ୍ୟା ନଗର। ହଁ, ଏଇଟା ଅଯୋଧ୍ୟା ନଗର। ସବୁ ଭକ୍ତମାନେ ବୁଲୁଛନ୍, ଦେଖିପାରୁଥିବେ ଅଯୋଧ୍ୟା ନଗର ପୁରା ଲାଇଟ୍ ଡେକୋରେସନ୍, ପୁରା ଏନ୍ଜୟ ମୋମେଣ୍ଟ ସମସ୍ତେ ଉପଭୋଗ କରୁଛନ୍। ଥାର୍ ଗାଡ଼ି, ଥାର୍। ଥାର୍ ଗାଡ଼ି, ଥାର୍ ଗାଡ଼ି। ଦୁସ୍ବା କେ କଲା କେ କହ, ଥାର୍ ଗାଡ଼ି। Hello guys. କାଣା ଘିନଲ ମୁଇଁ? ଚୁଡ଼ି ତ ଏଖେନ୍ ନାଇଁ ନେଇ। ଆଦେ କପ୍ ସେଟ୍। କପ୍ ସେଟ୍ ଘିନଲ ନା? କେତେ ଟଙ୍କା ଦେଲ? ଏଟା 100 ଟଙ୍କା ସେଟ୍। 100 ଟଙ୍କା ନା? ଆମର୍ ମାଉସୀ ଏଖେନ୍ ବେଲୁନ୍ ଆଦେ କାଣା କି? ଆମର୍ ମାଉସୀ ଏଖେନ୍ ମେହେନ୍ଦି ଲଗଉଛନ୍। ଚାଲୁନ୍ ଦେଖମା। ଗୁଟେ ଡିଜାଇନ। ମମି, ଏ ମାଉସୀ, ଲେଫ୍ଟ ହ୍ୟାଣ୍ଡ ଦେଖ। ଏଟା ଗୁଟେ ହାତେ ଲଗେଇ ସାରଲେନ, ଆଉ ଗୁଟେ ହାତେ ଏଖେନ୍ ରେଡି ହଉଛନ୍। ଗୁଟେ ଡିଜାଇନ କରିଛି ତ, ଅଲଗା ଡିଜାଇନ କାଇଁ କଲ? କିଛି ନାଇଁ, କିଛି ନାଇଁ, ଠିକ୍ ଅଛେ। କେତେ ବଢ଼ିଆ ଦିଶୁଛେ, ଦେଖି ପାରୁଥିବେ। 40 ଟଙ୍କା। 40। ସାଙ୍ଗେ ସାଙ୍ଗେ ହେଇଯିବ, ସାଙ୍ଗେ। 10 ଦିନ, 10 ଦିନ କହୁଛନ୍ ଯେନ୍ଟା ସେମାନେ। 10 ଦିନ ରହିବ। ଦେଖି ପାରୁଥିବେ କେତେ ବଢ଼ିଆ ଦିଶୁଛେ ଏଖେନ୍ ଆମର୍ ମାଉସୀର ହାତଟା। ଆଉ ଗୁଟେକେ 40 ଟଙ୍କା, ଦୁଇଟା ହାତକେ 80 ଟଙ୍କା। ସଇଲା। ସଇଲା। ଏନ୍ତା କର। କାଣା ଘିନିଛ ମମି? ମମ୍। ଏ ମାଉସୀ, ତୁମର ହାତ ଦେଖ, ହାତ ଦେଖ ତ। ଆଉ ନାନୀ ବୋଲଛନ୍ ବହୁତ ରେଟ୍ ହେଇଗଲା ବୋଲଛନ୍, 20 ଟଙ୍କା ଥି ହେଇଯିତା କହୁଥିଲେ, 80 ଟଙ୍କା ନେଇଗଲା। ତଥାପି ଚଲବା ବୋଲଛନ୍ ମାଉସୀ, ମନ ଦୁଃଖ ନିନ। ଆଜି ହିଁ ଯୋଗାଯୋଗ କରୁନ୍ ସମ୍ବଲପୁରୀ ବସ୍ତ୍ରାଳୟ ରେଙ୍ଗାଲି ଠାନେ। ଏଠାନେ ସମସ୍ତ ପ୍ରକାର ଶାଢ଼ୀ ଏବଂ ଅନ୍ୟାନ୍ୟ ଡ୍ରେସ୍ ସୁଲଭ ମୂଲ୍ୟରେ ମିଲସି। ତ ଆଜି ହିଁ ଯୋଗାଯୋଗ କରୁନ୍ ସମ୍ବଲପୁରୀ ବସ୍ତ୍ରାଳୟ ରେଙ୍ଗାଲି। ଯାର ଭାଗ୍ୟ ଥିଲେ ହିଁ ମହାପ୍ରଭୁଙ୍କର ପ୍ରସାଦ ମିଲସି। ଆଉ ସମସ୍ତେ ଆସୁନ୍। ଆସନ୍ତା କାଲି ବି ଆମର ପ୍ରୋଗ୍ରାମ ଅଛେ, ଆସୁନ୍ ଆଉ ଉପଭୋଗ କରୁନ୍। ଏଇ ପ୍ରସାଦ ଖାଇକରି ବହୁତ ଖୁସି ଲାଗୁଛି। ସେ ଯା ହଉ, ଆମେ ଘିଚାମୁରା ଆସିଥିଲୁ, ଆଉ ଘିଚାମୁରାରେ ଆମର୍ ଶ୍ରୀରାମ ମହାପ୍ରଭୁଙ୍କର ମନ୍ଦିର ପ୍ରତିଷ୍ଠା ଉତ୍ସବ ଦେଖଲୁ, ବହୁତ ଏନ୍ଜୟ କଲୁ। ଆଉ ଭିଡ଼ିଓକେ ଲାଷ୍ଟ କରବାର ଆଗରୁ ଆଉ ଥରେ ମୁଇଁ ଆପଣ ସମସ୍ତଙ୍କର ମଙ୍ଗଳ କାମନା କରୁଁ। ଶ୍ରୀରାମ ମହାପ୍ରଭୁ ଆପଣ ସମସ୍ତଙ୍କୁ ଏନ୍ତା ସବୁବେଳେ ଖୁସିରେ ରଖିଦଉନ୍। ଆଉ ଭିଡ଼ିଓ ମାଧ୍ୟମରେ ଆପଣ ସମସ୍ତଙ୍କୁ ଶ୍ରୀରାମ ମହାପ୍ରଭୁଙ୍କର ଭକ୍ତ ହିସାବରେ କହେବି କି ଇ ଗାଁ ନା ଘିଚାମୁରା ନି ରଖିକିରି ଅଯୋଧ୍ୟା ନଗର ରଖିଥିଲେ ବହୁତ ବଢ଼ିଆ ହେତା। ଯେହେତୁ ଆଜ୍ ଅଯୋଧ୍ୟା ନଗର ହିସାବରେ 5 ଦିନ ଏଠାନେ ଲୋକମାନେ ସବୁ ଉପଭୋଗ କଲେ, ବହୁତ ବଢ଼ିଆ ଲାଗଲା। ଆଉ ଘିଚାମୁରା ଲେଖେ ନି ଲାଗୁଥାଇ, ପୁରା ଅଯୋଧ୍ୟାକେ ଆମେ ଆସିଛୁ ଲେଖେ ଲାଗୁଥିଲା। ଠିକ୍ ଅଛେ, ଆଉ ଆପଣ ସବୁ ଏନ୍ତା ଭଲରେ ଥାଉନ୍, ନୂଆ କିଛି ଭିଡ଼ିଓ ନେ ଫେର୍ ଭେଟ୍ ହେମା, ସେତେବେଲେ ତ ରହୁଛେ, ଧନ୍ୟବାଦ।